କାଁ ହେଲା ଯେ ମନେ ବୁଝିଲି। ହଁ, ହଁ। ହେଟା ବୋଲେ। ଠିକ୍ ଅଛି। ହଁ। କହେମା। ଯେ ଯେନ୍ ଗାଡ଼ କୁଡ଼ସି, ସେ ଖାଲେ ସେ ପଡ଼ସି। ଯେନ୍ତା କାଦୋ ମାରବୁ, ହେନ୍ତା ବି ଗୋଡ଼ ଧୋଇବୁ। ବୋଲେ ଆଜ୍ଞାଙ୍କର ପ୍ରଶ୍ନ ଥିଲା ଯେ, ହଁ। ଯେ ଯେନ୍ ଗାଡ଼ କୁଡ଼ସି, ସେ ଗାଡ଼େ ସେ ପଡ଼ସି। ତ ପଡ଼ବା ଏକା। ଇଟା କେନ୍ ଠାନୁ ଆରମ୍ଭ ହେଇଛେ ବୋଲଛନ୍? ସମସ୍ତେ ଏକାର ଜାନିଛନ୍। ହଁ। ତାହେଲେ ଯାହା ବି ଜାନିଥିମା ଟିକେ ବୁଝାମା କେନ୍ ଠାନୁ ଇଟା ଅଛେ। ତ ତେଣୁକରି ବାବୁରେ, ଆହା ଶୁଣ ଶୁଣ ସନ୍ଥ ଜନ, ତୁମେ ପଚାରିଲ ଯାହା। ଆରେ ଗୋଟି ଗୋଟି ବୁଝାଇବି, ଶୁଣିବଟି ତାହା। ଗୋଟି ଗୋଟି ବୁଝାଇବି, ଶୁଣିବଟି ତାହା। ବାବୁରେ, ତ ଦିନେ କାଣା ହେଇଥିଲା? ବାବୁରେ, ଆଜ୍ଞା ଏକ ଦିନେ ଭସ୍ମାସୁର ତପ କଲା ଜାଣ। ଏକ ଦିନେ ଭସ୍ମାସୁର ତପ କଲା ଜାଣ। ତପ ବଳରେ ଦେଖ ମାଗିଲା ଯେ ବର। ବାବୁରେ, ଦିନେ ଭସ୍ମାସୁର ତାର ମାନେ କାଣା କଲା? ସେ ତପ କଲା। ତପସ୍ୟା କରୁଛେ। ଯେତେବେଲେ ତପସ୍ୟା କରୁଛେ, ସେନ ଶିବ ସନ୍ତୋଷ ହେଇଗଲେ। ଆର୍ କାଁ ବଏଲେ? କାଁ ବଏଲେ? ବାବୁରେ, ତୁଇ କେନ୍ ବର ମାଗୁଛୁ ମାଗ। ତୁଇ ଯେନ୍ ବର ମାଗବୁ ମୁଇଁ ସେଟା ଦେମି ବଏଲେ। ଶିବ ମହାପ୍ରଭୁ। ଶିବ ମହାପ୍ରଭୁ। ଆଚ୍ଛା, ଆଚ୍ଛା। ତ ସେନ କାଁ ବଏଲେ ଶିବକେ ଜାନିଛ? ହଁ। ମୁଇଁ ଯାହାର ମୁଡ଼େ ହାତ ରଖମି, ଯାହାର ମସ୍ତକରେ ମୁଇଁ ତାର ମାନେ ହସ୍ତ ଥୁଇଦେମି, ହଁ, ହଁ। ସେ ଭସ୍ମ ହେଇଯିବା ବଏଲେ। ଆଚ୍ଛା, ଆଚ୍ଛା। ତ ତଥାସ୍ତୁ ବଲି ଦେଲେ। ହଁ। ଯେତେବେଲେ ତଥାସ୍ତୁ ବଲି ଦେଇଛନ୍, ହଁ, ହଁ, ହଁ। ସେନ କାଣା ହେଲା ପିଲା ଜାନିଛ କା? କାଣା ହେଇଛେ? ସେନ ମନେ ମନେ ବିଚାର କଲା ଭସ୍ମାସୁର। ଆରେ ଯାଇ ଯାଇ ଭସ୍ମାସୁର ବିଚାର କରିଲା। ସ୍ୱର୍ଗ ମର୍ତ୍ତ୍ୟ ପାତାଳକୁ ଜିଣିବି ବଇଲା। ବାବୁରେ, ଯେତେବେଲେ ସ୍ୱର୍ଗ ମର୍ତ୍ତ୍ୟ କାହାକେ ନେ ଛାଡ଼ା ବଏଲା, ହେ ବ୍ରହ୍ମା ବିଷ୍ଣୁ ମହେଶ୍ୱର ଯେତେ ବି ଅଛନ୍ ସବକୁ କାହାକେ ନେ ଛାଡ଼ା ବଏଲା। ତ ସେନ କାଣା କଲା ଜାନିଛ କା ପିଲା? ଆରେ ଯାଇ ଦେଖ ଶିବ ପାଶେ କହିବି ବଇଲା। ଶିବଙ୍କର ମୁଣ୍ଡେ ଦେଖ ରଖିବି ବଇଲା। ପହଲା ଯାଇକରି ମୁଇଁ ପହଲା ଶିବ ମତେ ତ ବର ଦେଇଛନ୍, ତାକର ମସ୍ତକରେ ମୁଇଁ ହାତ ଥୁଇମି। ପହଲା ମୁଇଁ ତାହାକୁ ପହଲା ଟେଷ୍ଟ କରସି ବୋଇଲେ। ତାହାକୁ ପହଲା ଟେଷ୍ଟ କରମି ବୋଇଲେ। ଯେତେବେଲେ ଶିବର ପାସକେ ଯାଇଛନ୍, ଦବଡ଼େ ବସଲେ ବୋଲଛୁ। ଶିବର ପାଖେ ରହିଲେ ନ କା? ଶିବର ପାଖେ ରହି ପାରନ୍? ଯାହାର ମସ୍ତକରେ ରଖିଦେଲେ ହାତ, ତାର ମାନେ ଭସ୍ମ ହେଇଯିବା। ତ ତେଣୁକରି ସେନ କାଣା ହେଲା ଜାନିଛ କା ପିଲା? କାଣା ହେଇଛେ? ଆଗୋ ନିଜେ ବିଷ୍ଣୁ ମୋହିନୀ ଯେ ରୂପ ଗୋ ଧରିଣ। ନିଜେ ବିଷ୍ଣୁ ମୋହିନୀ ଗୋ ରୂପ ଯେ ଧରିଣ। ସୁର ସଙ୍ଗେ ଦେଖ ନୃତ୍ୟ କଲା ପୁଣ। ତ ତେଣୁକରି ବାବୁରେ, ସେନ ମୋହିନୀ ରୂପ ଧାରଣ କଲେ କିଏ? ନିଜେ ବିଷ୍ଣୁ। ଆଚ୍ଛା, ଆଚ୍ଛା। ଆର୍ ଯାଇକରି କାଣା କଲେ? ତାକର ସଙ୍ଗେ ନୃତ୍ୟ କଲେ। ଯେତେବେଲେ ନୃତ୍ୟ କରିଥିଲେ, ସେଠାନେ କାଣା ହେଲା ପିଲା? ଆଜ୍ଞା, ନୃତ୍ୟ କରୁ କରୁ ଦେଖ ଭସ୍ମାସୁର ଜାଣ। ନୃତ୍ୟ କରୁ କରୁ ଜାଣ ଭସ୍ମାସୁର ପୁଣ। ହସ୍ତକୁ ନେଇଣ ଦେଖ ରଖିଲା ଯେ ପୁଣ। ତ ତେଣୁକରି ବାବୁରେ, ଯେତେବେଲେ ନୃତ୍ୟ କରି କରି କାଣା କରିଛନ୍, ଏନ୍ତା ଯେତେବେଲେ ଓଡ଼ିଶୀ ଡ୍ୟାନ୍ସ କଲା ଭଲିଆ, ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ମୋହିନୀ ଏନ୍ତା କରିଦେଇଛନ୍, ହଁ, ହଁ। ସେନ ଭସ୍ମାସୁର ବି ତାକର ହସ୍ତରେ ତାମାନେ ରଖିଦେଲେ। ଯେନ୍ ଗାଡ଼ ଯେ କୁଡ଼ିଥିଲା, ସେ ଗାଡ଼େ ସେ ହିଁ ମଲା। ଏକା ପଡ଼ଲା ବୋ। ଆଏ କି ନି କହ? ହଏ, ହଏ। ତ ତେଣୁକରି ବାବୁରେ, କାଣା ହେଇଛେ? କାଣା ହେଇଛେ? ଯେନ୍ତା ହସ୍ତରେ ରଖିଦେଇଛନ୍, ସେଠାନେ ତାନେ ଭସ୍ମାସୁର ମରି ଯାଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଏ କି ନି କହ? ହଁ, ହଁ। ଆଜ୍ଞା, ଏହି ପରି ପୁରାଣରେ ଅଛଇ ପ୍ରମାଣ। ଏହି ପରି ପୁରାଣରେ ଅଛଇ ପ୍ରମାଣ। ଏ ପଦକୁ ଭାବିଲେ ଖେ ମୁକୁନ୍ଦ ଯେହିଣ। ଇଟା ହେଲା କଲିଯୁଗ। ଆଚ୍ଛା, ଆଚ୍ଛା। ଇ କଲିଯୁଗରେ ଏନ୍ତାର ମଣିଷମାନେ ତାର ମାନେ ବଦଲି ଯିବାର କଥା। ହଁ, ହଁ। କାଥି ଲାଗି? ଗୁଟେ ଗୁଟେ ଗାଁରେ ଗୁଟେ ଗୁଟେ ଶିକ୍ଷା ରହେବାର କଥା। ବାସ୍, ବାସ୍। କାଥି ଲାଗି? ହଁ। ଆରେ ଅନ୍ଧ କବି ଭୀମ ଭୋଇ ପ୍ରମାଣ ଦେଲେ। କାଁ ବୋଲଛନ୍? କାଁ ବୋଲି କରିଦେଲେ? ଆରେ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୋଗିନୀ ଖର୍ପରକୁ ଘେନି ବୁଲି ଖାଇବେ ମାଉଁସ। ଶୁଣ, ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ନଥିବ ରହି ହେ, ଆଜ୍ଞା ଧର୍ମ ତ ନଥିବ ରହି ହେ। ଶୁଣ, ଶୁଣ, ଶୁଣ ମୋର ଭାଇ। ଆଚ୍ଛା ରେ ଦେବାଦି ରେ। ଆରେ ହଜାର ହଜାର ଟଙ୍କା ଯଦି ହଜାର ହଜାର ପଇସା ବି ଖର୍ଚ୍ଚା କରିଥା, ହଁ, ହଁ, ହଁ। ଖାଲି ଗୀତ ପଦେ ନ ଶୁନବୁ, ଆକ୍ଚୁଆଲି ସତ୍ କି ମିଛ୍ ଆଏ ସେ ଜିନିଷ କେ ଭାବବାର କଥା। ହେଇ ଯାଏ। ଆର୍ ହଜାର ହଜାର ରାବଣ ମରିଗଲା ଆଜି କାଣା ଅସୁବିଧା ଅଛେ ବା? ହଁ, ହଁ। ତ ତେଣୁକରି ବାବୁରେ, କାଣା ହେଇଛେ? କାଣା ହେଇଛେ? ମରିଗଲେ ହେଲେ କିଏ ଶୁନୁଛେ ବୋଲଛୁ? ଶିକ୍ଷାଟେ ରହେବାର କଥା ନିଜର ଜ୍ଞାନ ଭିତରେ। ହଁ, ହଁ। ଭୈରବୀ କେନ୍ତା ହିସାବେ ଡକରା ଦେଇଥିଲା? କେନ୍ତା ହିସାବେ? ଆରେ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୋଗିନୀ ଖର୍ପରକୁ ଘେନି ବୁଲି ଖାଇବେ ମାଉଁସ। ଶୁଣ, ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ନଥିବ ରହି ହେ, ଆଜ୍ଞା ଧର୍ମ ତ ନଥିବ ରହି ହେ। ଶୁଣ, ଶୁଣ ମୋର ଭାଇ। ଯେହେତୁ ତ ଶିକ୍ଷା ଦଉଛ, ହଁ। ଆର୍ ମାନଲ ବି କହେମା। ହେନ୍ତା ପୁରା ଗୁଟା ଗୁଟା ହେବାର କଥା। ଚେତି ଥା, ଚେତି ଥା, ଚେତି ଥା ବଲବା। ସତେ କେଁ? ବି କେନ୍ତା ସବେ ଡକରା ଦେଲା? ଇ ଗାଁ ନ ବି ସବେ ଜାନଛନ୍। ସମସ୍ତେ ଜାନଲେ ଯେ ଭୈରବୀ ଡକରା ଦେଲା ବୋଲିକରି। ଆଚ୍ଛା, ଆଚ୍ଛା। ହେଲେ କେନ୍ ଭୈରବୀ ଡକରା ଦେଇଥିଲା ଯେ ସେଟା କିଏ ସୋର୍ ନାଇଁ ପାଇଲେ। କେତେବେଲେ? କାନ୍ତା ହିସାବେ ବାବୁରେ? କେନ୍ତା ହିସାବେ? ଯେନ୍ଟା କି କରୋନା ମହାମାରୀ ହିସାବେ ହେଇଥିଲା। ହଁ, ହଁ, ହଁ। ସମସ୍ତେ ଜାନଲେ ଯେ ଗୁଟେ କରୋନା ବେମାରଟେ ହେଲା। କରୋନାର କଥା ନାଇଁ କହ ରେ ବୁଆ। ହଁ। କରୋନା ବେମାରଟା ଆଏଲା, ସତ୍ କଥା, ସମସ୍ତେ ଜାନଲେ। ହଁ। ହେଲେ କରୋନା ବେମାର ତ ଆଏଲା, କେନ୍ ଛୁଆ ଗୁଟେକେ ହେଲା ଭେଲ? ହେଲା କେଁ? ଛୁଆ ମାନକେ ବୁଝଛ? ହଏ। କାହାକେ ନାଇଁ ହେଲେ କେ ସବକେ ହେଇଥିଲା ବୋଇଲେ ଲୋକ୍। ସବକେ କାଣା ହେତା? ହେଁ? କାହାକେ ନାଇଁ ହେଲା, କେନ୍ ଛୁଆ ଗୁଟେ ଆଡ଼କି ଛୁଆ ମାନକୁ ହେଲା କେବେ? ହେଁ? ହେଇପାରିଲା? ନାଇଁ ତ। କେନ୍ତା ଲୋକକେ ହେଲା, କେନ୍ତା ଲୋକକେ ନାଇଁ ହେଲା? କେନ୍ତା ଲୋକ ହେଇଛେ? ଆରେ ଲୁଚୁଆ ପେଚୁଆ, ଠକୁଆ ମିଛୁଆ, ପର ଘର ବୁଢ଼ା ଜନ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେବୀ ଅର୍କ ବନେ ପଡ଼ି ଅବହେଲେ ଯିବେ ଯମର ଭୁବନ। ଏଇ ଯେ। ଯେତେ ଲୁଚୁଆ ପେଚୁଆ, ଠକୁଆ ମିଛୁଆ, ପର ଘର ବୁଢ଼ା ଜନ, ଦେବୀ ଅର୍କ ବଲେ ପଡ଼ି ଅବହେଲେ ଯିବେ ଯମର ଭୁବନ। ବାବୁରେ, ଯେନ୍ ଲୁଚୁଆ ଲୋକକେ, ଠକୁଆ ଲୋକକେ, ମିଛୁଆ ଲୋକକେ, ପର ଘର ଯେନ୍ ତାର ମାନେ ଭାଙ୍ଗୁଛେ, ହଁ, ହଁ। ସେତାକେ ହେଇ ହେଲା। ଆଚ୍ଛା, ଆଚ୍ଛା। 2 ନମ୍ବର ପଦ କାଁ ବଏଲା? କାଁ ବୋଲଛେ? ଆରେ ବାପ ସଙ୍ଗେ ଝିଅ ପିରତି କରିବ, ଭାଇର ସଙ୍ଗେ ଭଉଣୀ। ବାପ ସଙ୍ଗେ ଝିଅ ପିରତି କରିବ, ଭାଇର ସଙ୍ଗେ ଭଉଣୀ। ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ଶୁଣ ହେ ସତ ଜନ, ଆଜ୍ଞା ଧର୍ମ ତ ନଥିବ ପୁଣ ହେ, ଆଜ୍ଞା ଧର୍ମ ତ ନଥିବ ପୁଣ ହେ, ଶୁଣ ହେ ସନ୍ତ ଜନ। ବାବୁରେ, ପଲେଇ ଆଇଲେ ସଡୁ ବଲ। ଆଏ କି ନି କହ? ତ, ବାବୁ, ଓଏ! 120 ବର୍ଷ ଆୟୁଷ ବଲ ଆନନ୍ଦ ଏକ ବାହାର। ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ସଦା ସର୍ବଦା ଘଣ୍ଟ ଘୋଡ଼େଇ ରଖିଥିବ ବଲ ଆନନ୍ଦ ଏକ ବାହାର। ହରି ବୋଲ। ଆହୁରି ଏକ ବାର। ହରି ବୋଲ। ତ ତେଣୁକରି ବାବୁରେ, ଆରେ ବାପ ସଙ୍ଗେ ଝିଅ ପିରତି କରିବ, ଭାଇର ସଙ୍ଗେ ଭଉଣୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ବାସ୍, ବାସ୍। ଇଟା କାଏଁ ଗୀତଟେ ଗାଲା ବୋଲି ସମସ୍ତଙ୍କର ମନେ ଖରାପ ଚିନ୍ତାଟେ ଥିବା। କେନ୍ ଠାନେ ହଉଛେ ଏନ୍ତା କଥା ଯେ ଗୀତଟେ ଗାଇଦେଲା ବୋଲବେ। ଆରେ କେନ୍ତା ହିସାବେ ହଉଛେ? ଚାଖଣ୍ଡେକ ପାଇଁ ଯେନ୍ ବୋଲଛେ, ଏଟା କାଣା ହୋ? ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି, ହଁ। ବାପ ସଙ୍ଗେ ଝିଅ ପିରତି କରିବ। କେନ୍ତା ହିସାବେ ହେଲା? ବାପ ସାଙ୍ଗେ ଝି ପଲାବାରଟା। ଆଜକାଲି ଗୁଟେ ଗୁଟେ ଗାଁ କେ ଯେ ବସ। ହଁ। ଗୁଟେ ଗୁଟେ ଗାଁ କେ ଯେ ବସ, କକା ଝିଆରୀ ପଲେଇ ଯାଉଛନ୍। ମାମୁଁ ଭାଜି ପଲେଇ ଯାଉଛନ୍। ହଁ, ହଁ। ୟୁଟ୍ୟୁବ ରେ ମାରି ଦେଖ, ଦେଖି ଦେଖ। ଆଏ କି ନି କହ? ତ ତେଣୁକରି ବାବୁରେ, ହଁ। ଅନ୍ କରି ବୁଝା ହଉଛେ, ମିଷ୍ଟେକ୍ ନାଇଁ ହୁଏ। ପୁରାଣରେ ପ୍ରମାଣ ଦିଆ ହେବା। ହଁ, ହେ। ତ ତେଣୁକରି ବାବୁରେ, ପଲେଇ ତ ଯାଉଛନ୍। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ଆଚ୍ଛା, ଆଚ୍ଛା। ସେ ଚାଖଣ୍ଡେକଟା କେନ୍ଟା? କେନ୍ଟା? ଯଦି ବି ତମର ଘରେ ଦୁଇ ଦୁଇଟା ଭାଇ ଥିବ, ହଁ, ହଁ। ଇ କଲଙ୍ଗାପାଲି ମୋର ଦିଲୀପ ମାମୁକେ ଡାକ ଦେମା। ଆର୍ କାଁ ବଲମା ଜାନଛ? କାଁ ବଲମା? ଜମି ବାଡ଼ି ଟିକେ ଭାଗ କରିଦିଅ ତ ବଲମା। ହଁ, ହଁ। ଯଦି ଜମି ବାଡ଼ି ଟିକେ ଭାଗ କରିଦେବ, ହଁ। ତମକୁ ଟିକେ ଅଧିକା ଦେଇଦେଲେ, ତମର ସାନଟା କେନ୍ତା କରସି କହ ତ? ସାନଟା କଥା କହୁଛ? ହଁ। ସାନଟାକର ଭାଷାର ସରି ନାଇଁ ହଉନ ରେ। କେନ୍ତା? ହେଁ? କାଁ ହେଲା ଯେ? ଆଗୋ। ହଁ। ପିଣ୍ଟୁର ବାପା। ହଁ। ଦେଖ, ବଡ଼ଖାଟା ଘରେ କେନ୍ତେ, କେତେ ନେଲେ ନା ଦେଖ ବୋଲବେ। ଆଲମାଲ ଯଦି ଖେତକେ ପହଞ୍ଚି ଯାଇଛେ, ହଁ, ହଁ। ଭାତ ନେଇ ଦେଇଥିବା ଆର୍ ପଥର ଗଡ଼ା ହେଇଥିବା କେନି। ହଁ। ଯେତେବେଲେ ପଥର ଗଡ଼ା ହେଇଥିବା, ହଁ। ଖସରି ଖୁସରା ଜିକରି ପଡ଼ି ପୁଡ଼ା ଯାଇଛେ, କେନ୍ ଗାଁ ଗୁଆ ମାରି ଦେଇଥିବା ବୋଲେ। ହଁ। କାଁ ବୋଲବା ଜାନଛ? କାଁ ବୋଲବା? ଆଗୋ ପିଣ୍ଟୁର ବୁଆ, ଦେଖି ଆସ। କାଁ ହେଲା? ପଥର ପରେ ଖସରି ଚପଲେ ଚପଲେ କରି 5 ହାତ ନେଇ ଗଲେ ନ। 5 ହାତ ଚପଲି ନେଲେ ବୋଲେ। ହେଁ? ଧର ଟଙ୍ଗିଆ କୁଟମା ବୋଲେ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ହେ, ହେ। ହଉଛେ କି ନାଇଁ ହେବା? ହଉଛେ, ହଉଛେ। ବାବୁରେ, ଶ୍ଲୋକ ପ୍ରମାଣ ଦେଲା କାଁ ବୋଲି କରି? ଆଚ୍ଛା। କର୍ମ ଲିଖିତଂ ଫଳାଫଳଂ କର୍ମ ଯୁଗେ ଧାତା। ଆଚ୍ଛା, ଆଚ୍ଛା। କର୍ମ ଯୁଗେ ମୃଷାଞ୍ଚ, କର୍ମ ଯୁଗେ ଜଗ ଜିତା ବୋଇଲା। ହଏ, ହଏ। କର୍ମ ବଲେ ରାମଚନ୍ଦ୍ର ଭଗବାନ କାଣା କଲେ? କାଇଁ ଯାଇଥିଲେ? କର୍ମ ବଲେ ରାମଚନ୍ଦ୍ର ଗଲେ ବନବାସ। କର୍ମ ବଲେ ନଲ ରାଜା କାଟେ ଘୋଡ଼ା ଘାସ। କର୍ମ ବଲେ ରାମଚନ୍ଦ୍ର ଗଲେ ବନବାସ, ହୋ ଗଲେ ବନବାସ। କର୍ମ ବଲେ ନଳ ରାଜା କାଟେ ଘୋଡ଼ା ଘାସ। ଏହିପରି ପୁରାଣରେ ଅଛଇ ପ୍ରମାଣ, ଏହିପରି ପୁରାଣରେ ଅଛଇ ପ୍ରମାଣ। ଦୋଷ ଥିଲେ ନ ଧରିବ ଆହେ ସୁଜନର, ଦୋଷ ଥିଲେ ନ ଧରିବ ଆହେ ସୁଜନ। ବାବୁରେ, କର୍ମ ବୋଲେ ରାମଚନ୍ଦ୍ର ଭଗବାନ ପିତୃ ସତ୍ୟ ପାଳନ କରିଗଲେ, ସମସ୍ତେ ଜାନଲେ। ସଦା। କେତେ ଦୂର ଯାଇଥିଲେ? କେତେ ଦୂର ଯାଇଥିଲେ? କେତନି କେତେ ଦୂର ଯାଇଥିଲେ? 14 ବରଷ ବନବାସ ଯାଇଥିଲେ ବୋଲ। 14 ବର୍ଷ ବନବାସ ତ ଗଲେ। ଆଚ୍ଛା, ଆଚ୍ଛା। ଇଟା ସତ୍ କଥା ହେ। ହଁ, ହଁ। ହେଲେ ଆଜକାଲି ଯା ତ କେନ୍ ପିଲା ଗୁଟେକେ କହେବୁ। ଆଜକାଲି ଛୁଆମାନେ ଯଦି କବାର ବରଗିଲୁ ନାଇଁ କେଁ? ହେନ ପାଏନ୍ ଟିକେ ଧରେଇ ଦେବୁ ଯା ତ ବଲବୁ, କାଁ ବଲବା ଶୁନବୁ ପହେଲା। ନାଇଁ ରେ, ଆମର କ୍ରିକେଟ ଖେଲି ଯିବାର ଅଛେ ବଲବା। ଆଏ କି ନି କହ? ହଏ। ହେଲେ ତେଣୁକରି ବାବୁରେ, ହଁ। ଯେତେବେଲେ କଲିଯୁଗ ଆସିଗଲା, ହଁ। ମାନ୍ୟତା ବଦଲି ଗଲା। ହଁ? କେନ୍ତା ସେ ମାନ୍ୟତା ବଦଲି ଗଲା? କଲିଯୁଗେ କେନ୍ତା କରି ମାନ୍ୟ ବ୍ୟବହାର ବଦଲି ଯାଉଛେ ରେ ବାବୁ? କଲିଯୁଗେ ମାନ୍ୟ ବଦଲି ଗଲା। କେନ୍ତା ସେବେ ବଦଲି ଗଲା? ଆଜକାଲି ନିଜର ମା ବୁଆକେ କାଁ ବୋଇଲେ ନ ଜାନଛୁ ପିଲା? ଆଜକାଲି ମା ବୁଆକେ କାଁ ବୋଲଛନ୍ ହୋ? ନିଜର ମା ବୁଆକେ ବୋଲଛନ୍ ବୁଢ଼ା ବୁଢ଼ୀ। ହେଲେ ନିଜର ଶାଶ ଶଶୁରକେ କାଁ ବୋଲଛନ୍? ମା ବାପା ବୋଲଛନ୍ ବୋଲେ। ହେଁ? ନିଜର ଶାଶ ଶଶୁରକେ ବୋଇଲେ ମା ବାପା, ହଁ। ହେଲେ ତାର ମାନେ ଇ ନିଜର ମା ବୁଆକେ ବୁଢ଼ା ବୁଢ଼ୀ ବୋଇଲେ। ବୁଢ଼ା ବୁଢ଼ୀ ବୋଲୁଛନ୍। କେନ୍ତା ହିସାବେ? କେନ୍ତା ହିସାବେ କଲିଯୁଗର ମଣିଷ ବଦଲି ଗଲା ଦେଖ। ହଉଛେ କି ନାଇଁ ହେବା? ହଏ। କାଁ ହେଲା ସେ ପଇସା ଏତ୍କି ଟଙ୍କା ଦେବା ବଏଲା। ହଏ। ବାବୁରେ, ହଏ। ଜମି ଭାଗ କଲା ଭଲିଆ ନିଜର ମା ବୁଆକେ ଭାଗ କଲେ। ଭାଗ କଲେ କି ନାଇଁ କଲେ? ଭାଗ କରୁଛନ୍। କେନ୍ତା ହିସାବେ? କେନ୍ତା କରି ଭାଗ କରୁଛନ୍? ଦୁଇଟା ଭାଇ ଥିବ ବୋଇଲେ ବୁଢ଼ା ଖାଇବା ତୋର ଘରେ ମାସେ, ଆର୍ ବୁଢ଼ୀ ଖାଇବା ମୋର ଘରେ ମାସେ। ଓହୋ। ହଉଛେ? ଆହା। କାଁଥି ଲାଗି ପଇସା ଦେଲା? 3500 ଟଙ୍କା ଭତ୍ତା କାଁ ହେଲେ ଦେଲା ଜାନଛୁ? ତମେ ଜାନିଥିବ ବାବୁ। ବାବୁରେ, ହଁ। କାଁ ହେଲେ ଦେଲା ଜାନଛ? କାଁ ହେଲା ଯେ? ଇହାଦେ କେହି ନାଇଁ ମାନଲେ କି ନି ନିଜର ମା ବୁଆକେ। ହଏ, ହଏ। 3500 ଟଙ୍କା ଯଦି ବୁଢ଼ା ପାଉଛେ, ତମର ବୁଆ ସେ, ବୁଆକେ କହ ଯେ ଆମର ଘରେ ଖାଇବା ବଲବା। ଏ ପଇସା ଲାଗି ଏଟା? ପଇସା ଲାଗି। ଏ ଭତ୍ତା ପଇସା ଲାଗି? ଭତ୍ତା ଲାଗି ସାଙ୍ଗେ ସାଙ୍ଗେ ପହେଲା ବୁଆକେ ଡାକି ଆନ ବଲବା। କହବା କି ନି କହେ? ତ ତେଣୁକରି ବାବୁରେ, ହଁ। ଇ କଲିଯୁଗରେ ଧନ ସମ୍ପତ୍ତି ସବୁ ଜିନିଷ ଘିନି ପାରମା। ଆଚ୍ଛା। ହେଲେ କେଭେ ନିଜର ମା ବୁଆକେ ପାଇ ପାରବୁ ଭାଇ? କେଭେ ନାଇଁ। କଥାଟେ ମନେ ରଖିତା। ଓଏ। ସକାଲ ପାଇଲେ ତୋତେ ସବେ ବୁଢ଼ା ବଲବେ। ହେଲେ ନିଜର ମା କେଭେ ତୋତେ ବୁଢ଼ା ବଲି ପାରବା? କେତେବେଲେ ବି ନାଇଁ କହେ। କେଭେ ନାଇଁ କହିପାରେ। ପୁଅ ମଦୁଆ ହଉ, ଗଞ୍ଜୁଆ ହଉ, ଜାଣା ହେଲେ ବି। ହେଲେ ନିଜର ମା ବୁଆକେ ଛାଡ଼ି ଦେଲେ, ଆରେ ଇହାଦେ କାଣା କରୁଛନ୍ ଜାନଛୁ ପିଲା? ବାବୁରେ, ଯେନ୍ ଦେବତା ଖାଉଛେ, ସେ ଦେବତାକେ ଖାଇବାରକେ ନାଇଁ ଦେବାର, ଆର୍ ଧୂପକଡ଼ିଆ ନଡ଼ିଆ ଧରି ଗଣେଶ ପୂଜା କରୁଛୁ। ହେଁ? ଭଗବାନ ଶୁନବା ବୁଝଛୁ? କେଭେ ନାଇଁ ଶୁନେ। ତ ତେଣୁକରି ବାବୁରେ, ଯେତେବେଳେ ନୂଆଖାଇ ପଲେଇ ଆଇଲା, କାଁ ବୋଲିକରି ତୁଇ କହେଲୁ ଜାନଛୁ ପିଲା? ହଁ, ହଁ, ହଁ। ଚାଲ ତ ଶାଢ଼ୀ ଖଣ୍ଡେ ଘିନି ଦେମି 15,000 ଦେଇକରି ବୋଇଲୁ। ଦୁକାନକେ ପହଞ୍ଚିଲୁ କି ନାଇଁ ପହଞ୍ଚିଲୁ, ସେଠାନକେ ଯଉନ୍ ସାର୍ କେତେ ଟଙ୍କିଆ ଶାଢ଼ୀ ଘିନି ଦଉଥିଲୁ ପିଲା? ଯେନ୍ଟା ମନ କରୁଛେ ହେଟା ମନ କର ବୋଲୁଛନ୍ ବୁଆ। ଆଏଁ? ହଁ, ହଁ। ଯେନ୍ଟା ମନ କରେ ସେଟା ଘିନି ପାରିଲୁ। ଚାଲୁ। ମାଛ ଧରି ଆସି ଯେ 5000 ଟଙ୍କା ଦେମି। ବାନ୍ଧ ଘିନ୍, ମୁଇଁ କମଉଛେଁ ବୋଇଲୁ। ହେଲେ ତୋର ମାଟା କି ତୋର ବୁଆଟା ଯେତେବେଳେ ଚିରି ହେଇଯାଇଥିଲା, କେଭେ ତୁଇ ଦେଖି ପାରିଲୁ କେଁ? କେତେବେଲେ ବି ନାଇଁ। ଆଏ କି ନି କହ? ଚାଲୁ। ଆରେ ଅବଧ ହୋଇବେ ନାରୀ ବେଶେ ନର, ପିତାମାତା ନ ମାନିବେ। ଆଚ୍ଛା, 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 ଆଚ୍ଛା। ଭାର୍ଯ୍ୟା ବୋଲେ ପତି ସ୍ୱଧର୍ମକୁ ଛାଡ଼ି ଅତି ଅନ୍ୟାୟ କରିବେ। ସେଥିର୍ଲାଗି ବୋଲି ରେ ବାବୁ, ଭକ୍ତଙ୍କର କଷଣ ଦେଖି ଭଗବାନ ସଂହାର ଶକତି ଧରି। ଭକ୍ତଙ୍କର କଷଣ ଦେଖି ଭଗବାନ ସଂହାର ଶକତି ଧରି। ଯୋଗ ନିଦ୍ରା ତେଜି ବାହାର ହୋଇବେ ଅଷ୍ଟ ଆଭରଣ କରି। ଶୁଣ ଶୁଣ ମୋର ଭାଇ, ୟାକ ଭାବିଲେ ଖେ ଭୀମ ଭୋଇ, ୟାକ ଭାବିଲେ ଖେ ଭୀମ ଭୋଇ। ଶୁଣ ଶୁଣ।